ଆମେ ଯେନ୍ ସୋସାଇଟି ନ ରହୁଛୁଁ, ଆଉ ଟ୍ରେଣ୍ଡ ଯେନ୍ତା ବଦଲୁଛେ ଧୀରେ ଧୀରେ, ତ ଆମର୍ ଇନ କାଣା ଦେଖାଯାଉଛେ କି କିଏ ବ୍ରାଣ୍ଡ କପଡ଼ା ପିନ୍ଧୁଛେ, କି କିଏ କେନ୍ତା ଡ୍ରେସିଂ ସେନ୍ସ କରୁଛେ, କିଏ କେନ୍ତା ଚାଲୁଛେ, ବୁଲୁଛେ, କାଣା ଖାଉଛେ, ଇ ଜିନିଷ୍‌କେ ଲୋକ୍ ଖାଲି ଦେଖବାକେ ଚାହେସନ୍। ଆଉ ବାକି ଜିନିଷ୍‌କେ ନୋଟିସ୍ ବି ନାଇଁ କରନ୍। ବାକି ଆମେ ସବୁବେଲେ ଗୁଟେ ଜିନିଷ୍ ଉପରେ ଫୋକସ୍ କରବାର୍ ଅଛେ ଯେ ଭଲେ ହି ଆମର୍ ପାଖେ କାଏଁଟା ଶସ୍ତା କପଡ଼ା ଥାଉ, ଆଉ ଆମେ ଶସ୍ତା କପଡ଼ାରେ ଆମର୍ ଜୀବନ ବିତେଇ ଦଉ, ବଟ୍ ଆମେ ଗୁଟେ ବ୍ରାଣ୍ଡ ହେଇକରି ବିତାବାର୍ ଅଛେ। ଇତାର୍ ଦ୍ୱାରା କାଣା ହେବା କି ଆମେ ଯଦି କରି ଶସ୍ତା କପଡ଼ା ବି ପିନ୍ଧଲୁ ବେଲେ ଲୋକମାନଙ୍କର୍ ନଜରରେ ନାଇଁ, ଇଟା ଗୁଟେ ବ୍ରାଣ୍ଡ କପଡ଼ା ଗୁଟେ ପିନ୍ଧିଛେ ଆଉ କ୍ୱାଲିଟିଟା ବୋଲିକରି ଲୋକ୍ ବି ଆମକେ କହେବେ, ଠିକ୍ ଅଛେ। ବଟ୍ ଯେତେବେଲେ ଆମେ ନିଜକେ ନିଜ୍ ବ୍ରାଣ୍ଡ ବୋଲିକରି ରିପ୍ରେଜେଣ୍ଟ ନାଇଁ କରିପାରମୁ, କୌଣସି ସେକ୍ଟରରେ ଯଦି କରି ଆମେ ଆଗେ ନାଇଁ ବଢ଼ି ପାରମୁ ବେଲେ କାଣା ହେବା? ଆମେ ଯେତେ ବ୍ରାଣ୍ଡଟା ଲଗାଲେ ବି ଆମକେ ଚିପ୍ ଡ୍ରେସ୍ ପିନ୍ଧୁଛେ କି ଚିପ୍ ଜିନିଷ୍ ମାନେ ଖାଉଛେ ବୋଲିକରି ଲୋକମାନେ କହେବେ। କାଏଁ କାଜେ କି ଏବେ ସୋସାଇଟି ହିସାବ ନ କାଣା ଆମେ ସମାଜ ନ ମିଲିମିଶି କରି ରହେବାର୍ ଅଛେ ବେଲେ ଆମକେ କଦମରୁ କଦମ ମିଲାବାକେ ପଡୁଛେ କି ନି? ବଟ୍ ଆମେ ସେ ଜିନିଷ୍ ଭାବବାର୍ ନାଇଁ ନା, ଆମେ ନିଜକେ ବ୍ରାଣ୍ଡ ବନାବାର୍ ଅଛେ ଆଉ ଶସ୍ତା କପଡ଼ା ପିନ୍ଧିକରି ବି ରହେବାର୍ ଅଛେ। ଆଉ ଇଟା ବି ନାଇଁ ଭାବବାର୍ ଅଛେ ଯେ ଆମେ ଯେନ୍ ଶସ୍ତା କପଡ଼ା ପିନ୍ଧିଛୁଁ ଯେ ଇଟାକେ ଦେଖିଲେ ଆମକେ ଲୋକ୍ ଗରିବ୍ ବୋଲିକରି କହେବେ। ଲୋକ୍ କହନ୍ ନି କାଏଁ, କହେବା ଲୋକ୍ କେତେ ପ୍ରକାର୍ କଥା କହେବେ। ସେମାନେ ତ ହେଲା କଥାକେ ନାଇଁ ହେଲା ବଲବେ ଆର୍ ନାଇଁ ହେଲା କଥାକେ ବି ହେଲା ବଲବେ, ହେଲା। କାଏଁ କାଜେ କି ଏବର୍ ହିସାବ ନ ଆମକେ ଲୋକର୍ ନ ଶୋ ଅଫ୍ କରବାର୍ ନାଇଁ ନା, ଆମେ ଆମର୍ ପରିବାରକେ କେନ୍ତା କରି ଚଲାମୁ ସେ ବିଷୟ ନ ଧ୍ୟାନ ଦେବାର୍ ଅଛେ। ସେ ସାଙ୍ଗେ ସାଙ୍ଗେ ପରିବାରର କଥା ତ ଛାଡ଼ ତା, ଫାଷ୍ଟ ଆମେ କେନ୍ତା ନିଜକେ ଚଲାମୁ ଠିକ୍ କରି ସେଟାକେ ଧ୍ୟାନ ଦେବାର୍ ଅଛେ। ଆଉ ଯଦି କରି ନିଜକେ ଚଲାବା ଉପରେ ଧ୍ୟାନ ନାଇଁ ଦେମୁ ବେଲେ, ଏକ ନ ଆମେ ତ ଭଲସେ ଚଲି ନାଇଁ ପାରୁ, ତାପରେ ପରେ ଫ୍ୟାମିଲି ମେମ୍ବରକେ ବି ଠିକ୍ ସେ ଚଲେଇ ନାଇଁ ପାରୁ। ଆରୁ ଯଦି କରି ଆମେ ସୋସାଇଟିକେ, ଯେନ୍ ସମାଜର ଲୋକକେ ଇମ୍ପ୍ରେସ୍ କରବାକେ ଚାହୁଁଛୁ ବେଲେ, ଲୋକକେ ଇମ୍ପ୍ରେସ୍ କରବା ଚକର୍ ନ କାଣା ହେବା? ଆମର୍ ଏକରେ ଟାଇମ୍ ଯିବା, ମନି ଯିବା, ତାପରେ ଯେନ୍ ଆମର୍ କ୍ୱାଲିଟି ଥିଲା, ସେ କ୍ୱାଲିଟି ବି ଧୀରେ ଧୀରେ ଖସରି ଯିବା। ତ ହେଥିର୍ କାଜେ କାଣା କରବାର୍ ଅଛେ? ଆମେ ଯେନ୍ ଜିନିଷ୍ ବ୍ରାଣ୍ଡ ଅଛେ, ସେଟାକେ ଫୋକସ୍ ନାଇଁ କରି କରି ନିଜକେ ଏନ୍ତା ମେହନତ୍ କରବାର୍ ଅଛେ ଯେ ନିଜେ ବ୍ରାଣ୍ଡ ହେଇଯିବାର୍ ଅଛେ।